ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ କିନି ଆଜିର୍ କା ହଉଛେ ବୁଧବାର, ଆଉ ଇଟା ବେଲ ବେଲା ଟାଇମ୍ ହେଇଛେ 3:30। ଆଉ ମୁଇଁ କିନି ବିରି ଇଟା 3 କେଜି ଉପରେ ଶୁଖେଇ ନେଇଛେଁ, ବେଲେ ସେଟାକେ ଆନମି ଆଉ ଦଲମି ବରି ବନାବାର୍ ଲାଗି। ତ ଚାଲୁନ୍ ଆମର୍ ଉପରକେ। ଆଉ ଇଟା ଖେଲୁଛନ୍ ଛୁଆମାନେ। ତ ଇଟା ଇହାଦେ ଉଣାମି ବିରିକେ ଆଉ ତଲକେ ନେଇକରି କିନି ଦଲମି ସେଟାକେ ବରି ବନାବାର୍ ଲାଗି। ତ ଛୁଲକା ବାଲା ବିରି କିନି ବହୁତ ବଢ଼ିଆ ହେସି। ଇଟା ଦେଖୁନ୍, ଇଥି ଇଟା ଉଣାମି। ଆଉ ଇଟା ଦେଖୁନ୍ ଆମର୍ ବରି ପୁରା କେତେ ଉସାସ୍ ହେଇଛେ ଯେ କିନି ଇଟା। ସେଦିନେ ଦୁଇଥର ପକାଲୁନ, ଗୁଟେ ଦିନର ପହଲା ଦିନର ଭିଡିଓ କରିଥିଲି ଆଉ ସେକେଣ୍ଡ ଥର ବନାଲୁ ବେଲକେ ଭିଡିଓ ଆଉ ନା କରିନ। ସିଲାସୁଲି କରବାରେ ଇଟା ବିଜି ଥିଲି ବେଲେ କିନି ଭିଡିଓ ନା କରୁଥେଁ। ତ ଯେତେ ଉସାସ୍ ହେଇଛେ ଯେ ଗଲାନ, ପୁରା ଇଟା ଧରଲା ବାଗିର୍ ନା ଲାଗବାର୍, ପୁରା ଫୁଲ୍ ବାଗିର୍ ହେଇଛେ। ଆଉ ପ୍ଲିଜ୍ ଆପଣମାନେ ଭିଡିଓକେ ପୁରା ଦେଖୁନ୍, ଯଦି ଭଲ୍ ଲାଗଲେ ଲାଇକ୍ଟେ କରିଦଉନ୍, ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ଚ୍ୟାନେଲ୍ରେ ନୂଆ ବେଲେ ଯେନ୍ ମାନେ କିନି ମୋର୍ ଭିଡିଓକେ ପହଲା ଦେଖୁଛନ୍, ତ ସେମାନେ ଚ୍ୟାନେଲ୍କେ ତ ସବସ୍କ୍ରାଇବ୍ ନା କରିଥିବେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ଆଉ ଆପଣମାନଙ୍କର ସପୋର୍ଟ ହେଲେ ଯାଇକିରି ଚ୍ୟାନେଲ୍ଟା ମୋର୍ ଆଗକେ ବଢ଼ି ପାରବା। ଆଉ କିନି ବହୁତ ଜଣ ଅଛନ୍ ଯେନ୍ ମାନେ କି ଭିଡିଓ ଦେଖୁଛନ୍, ବାକି ସବସ୍କ୍ରାଇବ୍ ଗୁଟେ ନା କରବାର୍, ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦଉନ୍। ତ ଥରେ ନ ଆପଣମାନେ କରବେ କହୁନ୍ ତ, ସବୁ ଭିଡିଓରେ କରା ନା ଲାଗେ। ଥରେ ଯଦି ଆପଣମାନେ ସବସ୍କ୍ରାଇବ୍ କରଲେ ବେଲେ କିନି ହେଇଗଲା, ତାପରେ ଭିଡିଓକେ ଦେଖିପାରବେ। ଆଉ ଦିନେ ଦିନେ କେନ୍ତା ହେସି କିନି, ଅଚାନକ୍ କେନ୍ତା ଗୁଟେ ଦୁଇଟା ସବସ୍କ୍ରାଇବର୍ କମି ଯାଇଥିସନ୍, ତିନିଟା ଚାରିଟା ବି ଦିନେ ଦିନେ କମି ଯାଇଥିସନ୍। ତ ସେଟା କିନି ଦେଖଲେ ଭଲ୍ ନା ଲାଗେ ଟିକେ। ଆଉ ଫେର୍ ଏତକର କିନି, ଫେର୍ ଧୀରେ ଧୀରେ କରି ଫେର୍ ହେନ୍ତା ଗୁଟେ ଗୁଟେ କରି ବଢ଼ସନ୍। ତ ଦିନେ ଯଦି ଗୁଟେ ସବସ୍କ୍ରାଇବର୍ ବଢ଼ିଗଲା ବେଲେ କିନି ମନଟା ପୁରା ବହୁତଟେ ଖୁସି ଲାଗିଯାଏସି। ଆଉ ହେନ୍ତା ତ ଗୁଟେ ଗୁଟେ କରି ତ ଆଗକେ ଯିବାରଟା, ହେନ୍ତେ ତ ଘେକେ ବି କିହେ ଆଗକେ ଯେଇ ନା ପାରନ୍। ଦେଖୁନ୍, ମୁଇଁ ଇଟା କିନି ବିରିକେ ବି ସବୁ ଉଣେଇ ଆନଲି। ଆଉ ଆପଣମାନଙ୍କର ସପୋର୍ଟର ଲାଗି ବୋଲିକରି ଏକା ହେତ୍କି ଦୂରକେ ମୁଇଁ ଆସିଛେଁ। ମୋର୍ ଚ୍ୟାନେଲ୍ଟା 1000 ସବସ୍କ୍ରାଇବର୍ ବି କମ୍ପ୍ଲିଟ୍ ହେଲାନ। ଆଉ ଦେଖୁନ୍, ଉଣେଇ ଉଣା କରି ବିରିକେ ଆସ୍ଲି। ଆଉ କିନି ଇଟା ରନ୍ଧା ଘର୍ ଆଡ଼କେ ଟିକେ ଆସ୍ଲି କହୁନ୍ ତ, ବେଲେ ଦେଖଲି ଯେ କିନି କାଠ୍ ତିନିଟା ଇଟା ଚୁଲ୍ହି ଲଗା ହେଇଥିଲା ବେଲେ ଟିକେ ଟିକେ କୁହୁଲୁଥିଲା। ଇଟା ସୋନାଲି କାଠ୍କେ ଲଗେଇଥିଲା ବାଗିର୍ ଲାଗୁଛେ। ବେଲେ ହେଟା କିନି କାଠ୍ ଦୁଇଟା ଆନ୍ଲି ଆଉ ତାପରେ ଜୁଏକେ ଜାଲି ଦେସି ବଏଲି। ଆଉ ଇଟା ଦେଖୁନ୍, ଜୁଏକେ ଜାଲି ଦେଲି ବେଲେ କାଠ୍କେ ଲଗେଇ ନେଲି ଆଉ ଟିକେ ଫୁକି ନେଲା ପରେ କିନି ଜୁଏଟା ଜଲିଗଲା। ଆଉ ଦୁଇଟା ଅତକା ହେଇଗଲା କାଠ୍ ବେଲେ କିନି ରଖି ରୁଖା ଦେଲି। ଆଉ ଇଟା ତାପରେ ଭାତର୍ ପେନ୍କେ ବସେଇଦେମି ଆଉ ଏତକର ମୋର୍ ବିରି ଦଲା କାମ୍ ଆରମ୍ଭ କର୍ମି। ତ ଇନ୍କେ ଟିକେ ଧୁଇଲ୍ ଧୁଇଲ୍ ବାଗିର୍ ଲାଗଲା ଯେ ଟିକେ ବହ୍ନେଇ ଦେଲି। ଆଉ ଆମର୍ ଇ ଜାଗାଟା କିନି ସଖାଲ୍ ବେଲିଆ ପୁରା ଏନ୍ତା ବଢ଼ିଆ ଛେଁ ହେଇଥିସି। ଆଉ ଠିକ୍ ଯେନ୍ତା କିନି 1 ବାଜବା କିନି ବେଲେ ଏତକର ପୁରା ଖରା ଆସିଯାଏସି। ଦେଖୁନ୍ ଇ ଜାଗାକେ ବେଲେ ଖରା ପୁରା ଦିଶୁଛେ। ଇଟା ଖରା ବସଲେ ଇନୁ ବସିକରି ଜାଣା କଲେ ବି କିନି ଖରା ଚରଚରେଇ ଯାଏସି। ଆଉ ତାପରେ ଇଟା ଭାତର୍ ପେନ୍କେ ବସେଇ ନେଲି, ଆଉ ଏତକର ମୁଇଁ ଦଲମି। ଆଉ ମୋର୍ ଦଲବାରଟା କିନି ପୁରା ଅନ୍ଧାର୍ ହେଇଗଲା। ଦଲି କରି ସେଟାକେ ଫେର୍ ପାଛ୍ରି ପୁଛ୍ରା କରି ରଖ୍ଲା ବେଲ୍କେ କିନି ପୁରା ଅନ୍ଧାର୍ ହେଇଗଲା 3 କେଜି ବିରିକେ। ଆଉ କମ୍ ବି ଉସରାବାରଟା ଏ କହୁନ୍ ତ, ମୁଇଁ ତ ହେତେ ପୁରା ଏକ୍ସପର୍ଟ ନାଇଁ ସେ, ଏନ୍ତା ଫଟ୍ ଫାଟ୍ ଟିକେ କରି ନା ହୁଏ। ଆଉ ଇଟା ଠିକ୍ କର୍ମି ବୋଲିକରି ଆରମ୍ଭ କରିଛେଁ ବେଲିକେ ଇଟା ଦେଖୁନ୍, ନିନି ଇଟା ଖେଲୁଥିଲା, ନର୍ଦି କରି ଇଟା ପଲେଇ ଆସ୍ଲା ମୋର୍ ନିକେ, ପାଇ କର, ପାଇ କର ବଏଲା। ତ କାମ୍ଟା ହେନ୍ତା ହେସିନ। ଯେନ୍ଟା କରୁଥିବ ସେଟା ସରପଟିଆ କଲେ ଯାଇକିରି ଭଲ୍ ହେସି। ଫେର୍ ତାହାକେ ଇଟା ପାଇ କଲି ଆଉ ଘେ ଧରଲି ଆଉ ବିସ୍କୁଟ୍ କାଣା ଖାଏବୁ କେଁ ବଏଲି ଯେ ବିସ୍କୁଟ୍ ଦୁଇଟା ଦେବ ଖାଏମି ବଏଲା। ତାପରେ ମୁଇଁ ସାଦା ଖାଏବା ବୋଲଛେଁ, ଚାହା ଚୁହି ନା ବନେଇ। ପହଲା ଟିକେ ଜୁଏ ଜାଲତେ ସାର୍ ଚାହା ବନାଲେ କିନି ଭଲ୍ ନାଇଁ ଲାଗେ, ଚାହାଟା ଟିକେ ଧୁଙ୍ଗିଆ ଲାଗ୍ସି। ବେଲେ ପଛେ ବନାବେ ନ ଯେତେବେଲେ ହଉ ଆସ୍ଲେ, ଟିକେ ଜୁଏ ଜଲିଥିବା ତାର୍ ପରେ ବଏଲି। ବେଲିକେ ଏଇଟା ବିସ୍କୁଟ୍ ଧରିଛେ ଆଉ ତାର୍ ମିମିକେ ଡାକୁଛେ, "ମିମି, ଜଲ୍ଦି ଆସ, ଚାହା ବନାବ ଯେ ଖାଏମି ବୁଥି ବୁଥି" ବୋଲିକରି। ବେଲେ ଫେର୍ ନାନୀ ହେଟା ଆସ୍ଲେ ଆଉ ଚାହା ବନାଲି ବେଲିକେ ବିସ୍କୁଟ୍ ଆଉ ଚାହା ଖେଲା। ଆଉ ଇଟା ଦେଖୁନ୍, ମୁଇଁ ଇଟା ଦଲବାର୍ କାମ୍ ଆରମ୍ଭ କରିଦେଲି ମୋର୍। ତ ଇଟା ଦେଖୁନ୍, ଯେନ୍ ବି ଜିନିଷ୍ ହଉ କିନି ବିନା ପରିଶ୍ରମରେ କିନି ନା ହଏ। ତ ଏନ୍ତା ଦଲାଦଲି କରି କରି ଇ ବିରିକେ ଯଦି ବରି ବନାଲେ କିନି, ଏନ୍ତା ଇ ଛୁଲକା ବାଲା ବିରିକେ, ତ ଇଟା ବରି ବି ଭଲ୍ ହଉଛେ। ଆଉ ଏନ୍ତା କଞ୍ଚା ଦଲବାର୍ ଥିଲେ କିନି ବିରି ହଉ ଚାହେ ମୁଗ୍ ହଉ, ଜାଣା ବି ହଉ କହୁନ୍ ତ, ଖରାଥି ଟିକେ ଦେଖେଇ ନେଲେ କିନି, ଖରାଥି ଟିକେ ଶୁଖେଇ କରି ଆନଲେ ଆଉ ତାପରେ ଦଲଲେ କିନି ବଢ଼ିଆ କରି ଏନ୍ତା ଦଲି ହେସି, ଦୁଇ ଦୁଇ ଫାଲ୍ ଭଲସେ ହେସି। ତ ତ ଇଟା ଦେଖୁନ୍, ହେନ୍ତା ଆଝିର୍କା ଖରାଥି ହେଟା ଶୁଖେଇ ନେଇଥିଲି, ଆଉ ତାପରେ ଦଲୁଛେଁ। ଆଉ ହେଟା କେଲାବାର୍ ଲାଗି କିନି ଚାଲ୍ନି ଗୁଟେ ଆନିଛେଁ, ବେଲେ କେଲେଇ ନେଲେ କିନି ଦୁଇ ଦୁଇ ଫାଲ୍ଟା ସବୁ ତଲେ ଗଲିଯିବା ଆଉ ଗୋଲ୍ ଗୋଲ୍ ବିରିଟା ଉପରେ ରହିଯିବା। ବେଲେ ହେଟାକେ ହେଟା ହେନ୍ତା କରି ଫେର୍ ଦୁଇ ଥର୍ ତିନ୍ ଥର୍ ଦଲା ଲାଗ୍ସି। ତ ସବୁକେ ଦଲି ସାର୍ମି ଆଉ ତାପରେ ଫେର୍ ହେନ୍ତା କରି କେଲାମି। ଆଉ ଆଝିରର୍ ଭିଡିଓରେ କିନି ଏନ୍ତା ଭଏସ୍ ଓଭର୍ ଥି ଭିଡିଓଟା ପୁରି ଯାଇଛେ, ବେଲେ କାମ୍ କବାର୍ କରୁଥିଲେ କେନ୍ତା କରି ହେଲେ ହେଟା କଥା ହେଇ ହେବା, ବେଲେ କିନି ଇଟା ସବୁ ଭଏସ୍ ଓଭର୍ ଥି ଭିଡିଓଟା ଦେଇ ଦେଇଛେଁ। ଆଉ ହେଟା ନାନୀ ଗୁଟେ କିନି ବ୍ଲାଉଜ୍ର ଲାଗି ବୋଲିକରି ଆସିଥିଲେ, ବେଲେ ସିଲାବାର୍ କେ ଦେଇଛନ୍, ବେଲେ କିନି ନା କରବାର୍ ତେଲ୍ ଗୋ ବଏଲି ଯେ ହଁ ବଏଲେ। ଆଉ ତାପରେ ଇଟା ଦେଖୁନ୍, ଆଉ ଜଣେ କିନି ଇଟା ବାପା ନିକେ ଇଞ୍ଜେକ୍ସନ୍ ଦେଇ ହେଇଛନ୍। ହେଲେ ବାପା ହେନ୍ତା ଇଞ୍ଜେକ୍ସନ୍ ପତର୍ ଦେସନ୍ କିନି, ବେଲେ ଗାଁ ଗାଁ ବି ଯାଏସନ୍ କହୁନ୍ ତ ଯେ ଡାକ୍ଲେ। ତ ହେଟା ଆସିଥିଲେ ଇଟା ଘରକେ ଆମର୍ ଗାଁର ଜଣେ ଆନ୍ ଇଞ୍ଜେକ୍ସନ୍ ଦେଇ ହେବାର୍ ଲାଗି। ତ ହେଟା ବାପା ତାହାକୁ ଫେର୍ ଇଞ୍ଜେକ୍ସନ୍ ଦେଲେ। ଆଉ ଇଟା ମୁଇଁ କିନି 2 ଦିନ୍ ହେଲାନ ଭିଡିଓ ନା କରୁଥେଁ, ବେଲେ ରଏବାର୍ ଦିନେ ତ ଭିଡିଓ କରିଥିଲି, ତାପରେ ସୋମବାର୍, ମଙ୍ଗଳବାର୍ 2 ଦିନ୍ ଭିଡିଓ ନା କରି। ଆଉ ବରି ବି ବନାଲୁଁ, ବେଲେ ବରି ବୁରା ଯଦି ବନାବାର୍ ଥିବା ବେଲେ କିନି ଫେର୍ ବାଟ୍ବ କରବ, କଖାରୁ କୁରାକୁରି ହେନ୍ତା କରିକିନି ଭିଡିଓ ନା କରି ହୋଇ। ଆଉ ଫେର୍ ସିଲାବାର୍ ବି ମୋର୍ ଥିଲା, ବେଲେ କିନି ଭିଡିଓ ନା କରିନ। ଆଉ ଯେ ବି କାମ୍ କରଲେ କିନି ଯଦି ଭିଡିଓ କରବାର୍ ଥିଲେ ବହୁତ୍ ଟି ଲେଟ୍ ଲାଗିଯାଏସି, ବେଲେ ସବୁକେ ସଜା ବତ୍ରେ କଲେ ଯାକର୍। ଆଉ ହେନ୍ତା ଯଦି କାମ୍ କରୁଛ ବେଲେ ସେଟା ଅଚିନ୍ତା କରବ କିନି। ଆଉ ଇଟା ଦେଖୁନ୍, ସବୁ କରି ସାରିଥିଲିନ, ଇହାଦେ ଇଟା ପାଛ୍ରୁଛେଁ। ଆଉ କିନି ଟିକେ ଏନ୍ତା ଆଉ ଗୁଟେ ଚାଲ୍ନି ଥି ନାନୀ କେଲେଇ ନେବୁ ବଏଲେ, ବେଲେ ସବୁ ଯଦି କନିବା ଇଟା ଟିକେ ତଲେଇ ଯିବା ବୋଲି, ତ ଇଟା ଫେର୍ ହେନ୍ତା କେଲେଇ ଦେମି। ଆଉ ଇଟା ଆଲିସା ଆସିଥିଲା ବେଲେ କିନି ଭିଡିଓ ଟିକେ କରିନେ ବଏଲି। ଆଉ ଇଟା କିନି ଆମର୍ ନୁନିର୍ ମା ଆସିଛନ୍, ତାହାକୁ ବି ଭଲ୍ ନାଇଁ ଲାଗୁଥାଇ ଯେ ବାପାନୁ ମେଡିସିନ୍ ନେବାର୍ ଲାଗି। ଗାଁ ଥି ବିକିଛୁଁ କିନି ଆମର୍ ନିନିକେ। ଆଉ ଆଜିର୍କା ଥିଲା ବୁଧବାର୍ ବେଲେ କିନି ସକାଲେ ଧୁଆ ରେଥା ହେନ୍ତା ଥି କାମଟା ସରିଗଲା। ଦୁଆର୍କେ ନାନୀ ଢାଲ୍ଲେ ହେଟା, ଆଉ ଯାହା ଯାର୍ ଘର୍ ମାନେ ସେ ଫେର୍ ପୁଛଲୁଁ ବାରଣ୍ଡା, ହେନ୍ତା କରି ଆମେ ଚାରିଟା ମୁଡ଼୍ ମୁଡ଼ା ଛଡ଼େଇ କରି ଗାଧଲୁଁ, କପଡ଼ା କାଚ୍ଲୁଁ ବେଲେ କିନି ବହୁତ୍ଟେ ପୁରା ଲେଟ୍ ହେଲା। ଆଉ ଇଟା ନିନି ବି ଇହାଦେ ଆସିଗଲାନ। ଆଉ ଆଜିର ଭିଡିଓ ତ ଏନ୍ତା କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଇହାଦେ ହେଇଛେ କିନି ଟାଇମଟା 6:30। ଆଉ ମୋର୍ ସବୁ ଦଲା ଦଲି ବି ସବୁ ସରଲା। ଆଉ ନିନିକେ ବି ଆମର୍ ଗୋଡ଼ ହାତ ଧୁଇ କରି ତାହାକେ ମେଡିସିନ୍ ପତର୍ ବି ବେଲେ ଖୁଆଲିନ, ଯେନ୍ ପାଚକର ଗୁଟେ ସିରପଟେ ପିଇସି ଯେ। ଆଉ ଇହାଦେ କିନି, ଆଉ କାଲିର୍ କା ତ ସୁଦଶା ବ୍ରତ, ଆଉ ଆପଣମାନଙ୍କର ଘରେ ବି ବ୍ରତ କରୁଥିବେ ସୁଦଶା ବ୍ରତ। ତ ଆମର୍ ଘରେ ବି ନାନୀମାନେ କରବେ, ଆମେ ତ ବ୍ରତ ନୁହେଁ ବାନ୍ଧୁ, ନାନୀମାନେ କରବେ। ଆଉ ନଡ଼ିଆ ପୁର୍ ଭୋଗ ଲଗାବାର୍ ଲାଗି ବନାବେ। ଆଉ ଫେର୍ କିନି ତାର୍ ସାଙ୍ଗେ ହେବା ମୁଗଫଲି ଆଉ ରେସ୍‌ର ପୁର୍। ତ ଦେଖୁନ୍, ଇଟା କିନି ମୁଗଫଲି, ଇହାଦେ ଇଟା ଉଛଲାମି, ଭାଜଲାଟା ଇଟା। ଆଉ ଉଛଲେଇକରି ରଖିଦେଇଥିମୁ। ଆଉ ଇଟା ରେସ୍ ବି ତାର୍ ସାଙ୍ଗେ ମିକ୍ସ କରି କରି କିନି ବନାମୁ। ତ ଜହ ହେନ୍ତା ନାଇଁ ଲାଗେ କହୁନ୍ ତ, ଅଧା ନଡ଼ିଆ ପୁର୍ ବନବା, ଅଧା ଇଟା ରେସ୍ ଆଉ ମୁଗଫଲିର ପୁର୍ ବନବା ଗୁର୍ ଦେଇକରି। ଆଉ ଫେର୍ ସୁଆଁଲି ବି ବନା ହେବା। ଆଉ ଇଟା ଆମର୍ ନିନି ଆସିଗଲାନ। ଆଉ ଇଟା ଆମର୍ ନିନି ଇଟା ବୁଲୁଛେ। ତ ହେଟାକେ ମୁଇଁ ଉଛଲାସି। ଆଉ ଫେର୍ ଆପଣମାନଙ୍କର ସାଙ୍ଗେ କାଲିରକା ସୁଦଶା ବ୍ରତର ଭିଡିଓ ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଉ ଦେଖୁନ୍, ଇଟା କିନି ଶାଢ଼ୀ ଆନିଛନ୍ ନାନୀ, ଦୁହି ନାନୀ ପିନ୍ଧବେ ଇଟା କାଲିରକା ସୁଦଶା ବ୍ରତର ଲାଗି କିନି। ଇଟା କେଲକା ନୂଆ ଶାଢ଼ୀ ଗୁଟେ ଗୁଟେ ପିନ୍ଧମୁ ବଏଲେ। ଆଉ ଇଟା କଟନ ଶାଢ଼ୀ ଦେଖୁନ୍, ସମ୍ବଲପୁରୀ ଡିଜାଇନର ଇଟା। ଇଟା ଆନିଛନ୍, ଇଟା ଗୁଟେ ଆଉ ଇଟା ଗୁଟେ। ତ ଇ ଶାଢ଼ୀ ଦୁହିଟା ଇହାଦେ ଧଡ଼ି ମାନକୁ ସିଲେଇ ଦେମି। ତ କାଲିରକା ପିନ୍ଧବେ, ଆଉ ପିନ୍ଧଲା ପରେ କେନ୍ତା ଦିଶବେ ଯେ ଆପଣମାନକୁ ବି ଦେଖେଇଦେମି। ତ ଆଜିର ଭିଡିଓ ତ ଏତ୍କି। ଭିଡିଓକେ ପରୀକ୍ଷା ଦେଇ କରି ମତେ ଆଶୀର୍ବାଦ ଦଉନ୍, ମୁଇଁ ପରୀକ୍ଷାରେ ପାସ୍ କରି କରି ଆସ। ମଡେଲ ଏକ୍ଜାମ ଦେଇଛେ ଆଲି ଯେ ଇଟା ହେନ୍ତା ବୋଲଛେ। ପାସ୍ କରବୁ, ପାସ୍ କରବୁ, କେଁ ଚିନ୍ତା କରୁଛୁ? ଏ ବେଟା, ବାଏ, ହାଏ କରିନେ ବେଟା। ହାଏ କରିନେ। ଇଟା ତାର ଯେନ୍ ଖାତା ଥି ଲିଖସି ଦେଖୁନ୍, ତାର ଖାତା କେନ୍ତା ଚିରି ଚୁରା କରି ଅଧା ହେଟା କଲାନ। ତ ଆଜିର ଭିଡିଓକେ ଇନ ରଖୁଛେଁ, ବାଏ।